ଆଗୋ ତହୁଁ ଦୁତିକା ସତ୍ୟର ଚାଲିଲେ, ଚନ୍ଦ୍ରସେନାପୁରେ ପ୍ରବେଶ ହେଲେ। ଏ ମା ଶାଶୁ ନଣନ୍ଦ କେହି ନାହିଁ ସଙ୍ଗେ। ଆଗୋ ଶାଶୁ ନଣନ୍ଦ କେହି ନାହିଁ ସଙ୍ଗେ। ରାଧାକୁ ଭେଟନ୍ତି ଏକାନ୍ତ ଯୁଗେ। ଦେଖି ରାଧିକା ଚଞ୍ଚଳ ଧରି ଦୂତୀ କର ନେଇ ନିଜ ପୁର ମକର ଲୋ ମକର। ସଖୀ ଆସନ ଦେଇ ପୁଛିଲେ ଲୋ ମକର। ଇମା, ମକର ହୋ। ଏ, କେଭେ ନାଇଁ କି କାଲେ ନାଇଁ ଭାଇ, କାଁ ହେଲା ଯେ ତିନି ରାତି ଆସଲ, କହ ନାଇଁ ଯେ? ହଲେ ମନ ପଡଲା ଯାତ୍ରା ହଉଛେ, ମୋର୍ ମକର ତ ଇନେ ଭେଲୁଆ ପଦରେ ଖଟୁଛନ୍ ସେ ଚକୋଲେଟ ଲାଗି ବୋଲି। ଆର୍ ଯାଏସି ବୋଲି ଆର୍ ପଲେଇ ଆଇଲି। ହେଥିଲାଗି ପଲେଇ ଆସଲ? ହଏଲା। ମକର ହୋ। ହଏଲା। ଆରେ ଶ୍ରାବଣର ଝରିଆଥି ଇ ବାଜୁଛେ ମାନ୍ଦଲ ରେ ବଉଲ, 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 ମୋର ବଉଲ। ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲ, ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କାଣା ଖାଉଛନ୍ ଗଡ଼କି ଭୁସ୍କି ହଉଛେ ମୁଇଁ। ମକର ହୋ। ଆରେ ଶ୍ରାବଣର ଝରିଆଥି ବାଜୁଛେ ମାନ୍ଦଲ ରେ ବଉଲ, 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 ମୋର ବଉଲ। ଇ ଶ୍ରାବଣର ଝରିଆଥି ବାଜୁଛେ ମାନ୍ଦଲ ରେ ବଉଲ, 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 ମୋର ବଉଲ। ଏ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲ, ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆରେ ମାଖିଛ ବାସନା ତେଲ ମାରୁଛ କହନ ରେ ବଉଲ, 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 ମୋର ବଉଲ। ଏ ରସ! ଆରେ ମାଖିଛ ବାସନା ତେଲ ମାରୁଛ କହନ ରେ ବଉଲ, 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 ମୋର ବଉଲ। ଏ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲ, ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ମକର ହୋ, ଆରେ ଦିହିକେ ଜାନି ଟାନି ଟାନି 12 ହାତର ଶାଢ଼ୀ। ଆରେ ପିନ୍ଧି ଦେଇଛ ହାରେ ଯୁକ୍ତି ନାଇଁ ଦିଶୁଛେ ରେଡ଼ି। ବାପା ଘର। ଦିହିକେ ଜାନି ଟାନି ଟାନି 12 ହାତର ଶାଢ଼ୀ। ପିନ୍ଧି ଦେଇଛ ହାରେ ଯୁକ୍ତି ନାଇଁ ଦିଶୁଛେ ରେଡ଼ି। ଆରେ କେବେ ନାଇଁ ଗଲା ତୁମର ଲହର ଝପର ରେ ବଉଲ, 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 ମୋର ବଉଲ। କେବେ ନାଇଁ ଗଲା ତୁମର ଲହର ଝପର ରେ ବଉଲ, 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 ମୋର ବଉଲ। ଏ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଲ, ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ମକର ହୋ, ଏ ତୁମର ଲାଲ ଟହ ଟହ ସିନ୍ଦୁର ଟିକା ମୁହକେ ଯାଉଛେ ମାନି। ଆରେ ଆଡ଼ପଟିଆ ଢଲିଆ ଖୁସା ମନକେ ନେସି ଘିନି। ହେ ଲାଲ ଟହ ଟହ ସିନ୍ଦୁର ଟିକା ମୁହକେ ଯାଉଛେ ମାନି। ଆରେ ଆଡ଼ପଟିଆ ଢଲିଆ ଖୁସା ମନକେ ନେସି ଘିନି। ବିପିନ ବୋଲେ ସଟି ପଡ଼େ ତମର ଦୁଇ ଗାଲରେ ବଉଲ, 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 ମୋର ବଉଲ। ବିପିନ ବୋଲେ ସଟି ପଡ଼େ ତମର ଦୁଇ ଗାଲରେ ବଉଲ, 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 ମୋର ବଉଲ। ଏ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲ, ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଠାକୁର ହୋ, ଏ ତୁମେ କାଏଁଥି ଲାଗି ଆସିଛି? ଖୁଲା ଖୁଲି କୁହ ଗୋ ପାଗୁଲା, ନାଇଁ କରନ। ଏ ମାମୁ, ତାହେଲେ ପଦେ ପଦେ କହବା ନା? ଏ, ତୁମର ଲାଗି ସେ ଲଟେରୀ ଫିଟିଛେ ଭାଇ। ମା, କାଁ ଲଟେରୀ ଫିଟିଛେ? ଖୁଲା ଖୁଲି କହ ଭାଇ। ହେ, ମୁନୁ ପରି ଏ ସାଙ୍ଗେ ନାଇଁ କାଟିଥିଲ କାଁ? ଏ ମା, ତମର LCD TV ଫିଟିଛେ, ଦେଖୁଥିବ ର ଡଗ, ଡଗ। ତୋର ମୁଡ଼ ଖାଇବୁ ରେ ମାମା। ହଁ ତ। ହେ, ମୁନୁ ପଲିଆ ସାଙ୍ଗେ ତୁମର ଫିଟିଛେ। ବୁଦା ମାଲିଆ ଚାଟି ଫୁଟିଛେ ଆମ୍ବୁରିଥି। ଦାସରଥିର ବୁଆଟା ମକର ତମେ। ଝି ଝି ମାରୁଛେ ଝିକାର ଲୋ, ତୋ ଲାଗି ମୁଇଁ ଆନିଛେ ଖବର। ମୋର ମକର, ତୋ ଲାଗି ମୁଇଁ ଆନିଛେ ଖବର। ବୁଦା ମାଲିଆ ଚାଟି ଫୁଟିଛେ ଆମ୍ବୁରିଥି। ବୁଦା ମାଲିଆ ଚାଟି ଫୁଟିଛେ ଆମ୍ବୁରିଥି। ଝି ଝି ମାରୁଛେ ଝିକାର ଲୋ, ତୋ ଲାଗି ମୁଇଁ ଆନିଛେ ଖବର। ମୋର ମକର, ତୋ ଲାଗି ମୁଇଁ ଆନିଛେ ଖବର। ମୋର ବଉଲ, ତୋ ଲାଗି ମୁଇଁ ଆନିଛେ ଖବର। ଆଗୋ ଜ୍ୟୋତିକା ବନନ୍ତି ଶୁଣ ସଙ୍ଗାତ, ପରମେଶ୍ୱର ଧ୍ୟାନନ୍ଦର ସୁତ। ହେ ରାଧା ବୋଲେ କଲୁ ମନ୍ଦ ବିଚାର, ହେ ରାଧା ବୋଲେ କଲୁ ମନ୍ଦ ବିଚାର। ଏ ନଣନ୍ଦ ପୁଅ ସେ କାନୁ ଶ୍ରୀଧର ମା, ମାନେ ଭଣଜା ମୋହର। ଆରେ ନ ଜାଣି କାଲିଆ କହିଥିବେ ବା, ଆରେ ନ ଜାଣି କାଲିଆ କହିଥିବେ ବା, ମକର ଲୋ। ଇ ଭାଇ ଖାଇ ମନେ ନାଇଁ କଲୁ ବିଚାର। ମା ରାଧିକା ବୋଇଲେ ବାଇ କି ହେଲୁ, ଏ ପାପ ଚରିତ କାହୁଁ ଶିଖିଲୁ? ଏଟା +2 ଏକ୍ଜାମ ଦେଲି ଆର୍ ଶିଖିଲି ସବୁ। ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଏ ତାଙ୍କ ନାମେ କହୁ ନ ପାଇଲ ଯା, ସେ ତ ବାଳକ କୁମର। ଆରେ କହିଲୁ ନ ଜାଣି ହୋଇ ତୁ ଜାଣି, ଦୂତିକା ଲୋ ଦୂତିକା। ଭାଇକେ ମୁଖେ ଲାଜ ନାଇଁ ତୋର ଲୋ ଦୂତିକା। ଆରେ, ସେ ପିଲା ତ ମାନ୍ୟବର ଭଞ୍ଜା ବୋଲସି ମୁଇଁ। ଆର୍ ସେ ପିଲା ଲାରେ କହିଲେ କି ଗେଲେ କହିଲେ, ତମକୁ ଲଜ୍ଜା ନା ଲାଗବା ଯେ ତମେ ହେନ୍ତା କଥା ମାନେ ଆସିକି କହୁଛ? ହୋରେ, ତୁମର ଗାଁର ମାଝି ମାନେ ଏଇଟା କଥା କହୁଥିଲେ। ହଁ। ମତେ ବାଧଲା। ରାଧା ଦୂତୀ ଦିନେକେ ଖଟଲେ। ଇ ଦେଖ ବୁପରି 3:30ଟାର ମା। ତାର ଘରେ ଛୁଆ ନି କେ ପିଲା ନି ବଲା ଯେ ମତେ ବାଧି ଗଲା ଗୋ ମାମୁ। କାଁ ବୋଲେ ଜାନିଛୁ? ଏ ପିଲା! ମୋର୍ ମକର ତ ରେ ପିଲା ଚାକରି ବାକରି କରୁଛେ। ହଁ? ଘର ଦୁଆର ବନେଇଛେ। ସୁଖେ ରହେବା, ସୁଖେ ଖାଇବା, ପିଇବା ବୋଲି ଯେ ଭାଇକେ କେନ୍ତା ଫୁଲିକରି ମରୁଛେ ଦେଖ ତ। ଯେ ତମେ ହେଲେ ଏନେ ରହି ଦେଇଥିଲେ ନାଇଁ ହେଇଥିତା? ଗାର୍ସର ପକେ ରଖ ରେ ମତେ ବୋଲି ଯେ ନାଇଁ ବଲା, ତୋର ଡିସପ୍ଲେ ନାଇଁ ନ, ଉଡ଼ି ଗଲା ବଲା। ଓ ମକର ହୋ। ପଇସା ଗଲା ବଲା ଗୋ। ତମେ ହେନ୍ତା କଥା ମାନେ ନାଇଁ କୁହ ଭାଇ। ଦେଖୁଛ ମୋର ଶାଶୁ ଜନ୍ଦର ଘର, ମୁଇଁ ଘରୁ ଫଟାକି ନାଇଁ ବାହାରି ପାରବାର୍। ଆର୍ ହେ ପିଲା ଯଦି କହିଛନ୍, ହେ ପିଲା ଦିହ ରକ୍ତ ଅଛେ, ହେ ପିଲା ଦିହ ସାହସ ଅଛେ। ସତେ ଯଦି ତାଙ୍କର ମା 10 ମାସ 10 ଦିନ ଗର୍ଭରେ ଧରିକରି ଜନ୍ମ କରିଛନ୍ ବୋଲେ ହେ ପିଲାକେ କହିଦେବ ଯେ ଆମର ଘରକେ ଆସବେ ହେଲା। ହେ ମୁନୁ ପଲିଆ ନୀଲମଣି ଆଇଛନ୍ ଗୋ, ଗାଡ଼ି ମକର, ଏ ମା ରାଧିକା ବଇଲେ ହେଲୁ ବାୟାଣୀ, ଆରେ ପାପ ଚରିତ୍ର କିମ୍ପା କହୁ ପୁଣି। ରାଧିକା ବୋଇଲା ହାଲୋ ବାୟାଣୀ, ପାପ ଚରିତ୍ର କିମ୍ପା କହୁ ପୁଣି। ମାନ୍ୟରେ ଭଣଜା ସେ ନୀଳମଣି, ଏ ମାନ୍ୟରେ ଭଣଜା ସେ ନୀଳମଣି। ଏ ଲଜ୍ଜା ନାହିଁ କିରେ ତୋତେ ବାୟାଣୀ, ପଳା ଯା ଦୂତୀ ମକର। ଆରେ ମାଇ ଭଣଜାର ପ୍ରୀତି କେନେ ହୁଏ ମକର ଲୋ ମକର। ଏ ମାଇ ଭଣଜାର ପ୍ରୀତି କେନେ ହୁଏ ମକର ଲୋ ମକର। ଭାଇ ଖାଇ ମୋର ପୁରୁହ ଅନ୍ତର ଲୋ, ଭାଇ ଖାଇ ମୋର ପୁରୁହ ଅନ୍ତର ଲୋ ମକର। ମକର, ତମେ ଫିରି ଯାଅ, ଆମର ନନୀ ଜାନଲେ ତମକୁ 12ଟା 13 ବଜେଇ ଦେବେ, ହେଲା? ଆର୍ ହେ ପିଲାକୁ ଯଦି କହିଛନ୍ ବାଏ, ହେ ପିଲାକେ କହିଦେବ ଯେ ଆମର ଘରକେ ଆସବେ। ସକାଳ ପାଇଲା ନ। ସକାଳ ପାଇଲା ଗୋ। ଗାଡ଼ି ଫେଲ ହେଇଯିବା ଯାଉଛି। ହେ ମୁନୁ ପଲିଆ କହବା ଟିକେ ନାଇଁ ଛାଡ଼ବା, ଚାଲ। ଆଗୋ ଦୂତିକା ବୋଇଲେ ଯାଉଛି ମୁହିଁ, ମୋ ବର ସଜନୀ ମାନିଲ ନାହିଁ। ଶୁଣି ରାଧିକା ନ ଦେଲେ ଉତ୍ତର, ଶୁଣି ରାଧିକା ନ ଦେଲେ ଉତ୍ତର। ଏ ଗଲା ବାଟେ ତୋତେ ଚୂଡ଼ାରେ ମାରିବ କାଣି ଟେକର। ଆଗୋ ଦୂତୀ ପରବେଶ କୃଷ୍ଣ ବସନ ଯେ। ଦେଖିଣ ଯଶୋଦା ସୁତ ପଚାରନ୍ତି ସହି ଗୋ କି ବୋଇଲେ ରାୟ। ଆଗୋ ପଚାରନ୍ତି ସହି ଗୋ କି ବୋଇଲେ ରାୟ। ଦୂତିକା ଗୋ ସଖୀ ଗୋ କହ ତ ହେ ଉଚିତ ରେ, କହ ତ ହେ ଉଚିତ। ଦୂତୀ ଗୋ, କିବା, ତୁମେ ଏକଲା ଆଇଲ ଯେ? ମୋର୍ ମାଇ ସେ କାଇଛେ? ତୁମର ମାଇ 2 GB ବଏଲା, ତୁମର ମାଇଝି 1 GB ବଏଲା, ମିଶେଇ ମୁସା 3 GB। ନାଇଁ, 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 ମତେ ସତ୍ କଥା କହ। ସତ୍ କଥା କହ। ହେଲେ ଯାଇଥିଲି। ହଁ, ହଁ। ସେ ମା ଅଛନ୍ତି, କହିବି। ହେଲେ ଯାଇଥିଲି। ହଁ, ହଁ। ଜାଣିଛୁ? ହଁ। ଏ ଘରେ ଲୁକବାର୍ ନାଇନ। ହଁ। ଯଦି ସେ ପିଲା କହି ପଠିଛେ, ଯା କହିଦେବୁ ତାର ଦିହେ ରକତ ଥିଲେ ଆବା ବାବା। ପୁରା ରକତ ବୋଲି ଦେଲେ ମତେ। ହଁ, ମୁଇଁ ସିନା ଆମର ବଡ ବାବୁ ହେଲା ବେଲକେ ବ୍ଲଡ ଟା ନେଇଛେ ବୋଲି ଜାନିଛେ। ସେ ମାଝିର କାଁ ଦରକାର ଅଛି ବ୍ଲଡ ନେବାକୁ ତୁମର? ଆର୍ କାଁ ବୋଇଲେ? ହେ ଚେଟିର କଥା ମାନି ଆଇଛୁ, ହେ ବୁଠିର କଥା ମାନି ଆଇଛୁ। ଫେର୍ ବୁଠି ବୋଲି ଦେଲେ ମତେ ଫେର୍। ଆର୍ ତୋତେ 6 ଫୁଟିଆ, 7 ଫୁଟିଆ ବୋଲତି ତାକୁ, ମୁଁ ତ ବୁଠି ବୋଲୁଥିଲି। ଏ! ବୁଠି ବୋଇଲେ ତା ଥୁତୁରା ଯାକ ତ କେନ୍ତା ହଉଛି ଯେ ଆଗେ। ହେଲେ କାଁ କରବୁ ଜାନିଛୁ? ହଁ। ଯଦି କହିଛେ ସେ ପିଲା, ତାର ବାପର ପୁଅ ହେଇଥିଲେ ଆବା, ତାର ମାମୁଁ ଘର ଆଡ଼ଟା ହେଇଥିଲେ ନାଇଁ ଆସବା, କହିଦେବୁ ଯା ବୋଇଲେ। ହେନ୍ତା ଫେନ୍ ବୋଇଲେ? ବାह, ଆସବା ଯାଉ ବୋଇଲେ ତ। ହଁ, ବାବୁରେ, ହେନ୍ତା ଚାଲ୍ ଯିମା। ଚାଲ୍ ଯିମା, ମାଇ ଘରକେ ଚାଲ୍। ଦେଖ ତ କହନ୍ କହନ୍ ବାହାରି ପଡୁଛେ ଲାଗି ଭାଗି କରି ଦେଖ। ମୋର୍ ମାଇ ଘରେ କହି ପଠେଇଛନ୍ ମତେ। ଯିବାଟା ତ ଯିବ। ହଁ। ଇଟା କେତେ ଦୁରିଆ ରାସ୍ତା? କେତେ ଦୁରିଆ ରାସ୍ତା? ବାପର ସମ୍ପତ୍ତି ବନେ ସାକଲି କରି ରଖୁଛୁ। ମା, ବନେ ଦିଶୁଛି ବାବେ। ହଁ, ହଁ। ହଁ। ବନେ ପଇସା ଖାତାରେ ରଖି ଦଉଛେ ତୁମର ବାବୁ। ହଁ, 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 ହଁ। ହେଲେ ଗୁଟେ କଥା। କାଣା ଗୋ? ଖରାପ ବେଲେ ତ କହୁଥିଲ। ହଁ। ନାକଟା ଦେମି, କାନଟା ଦେମି, ବେକଟା ଦେମି, ଇନ ଦେମି, ସେନ ଦେମି। ହଁ। ଆର୍ କେନେ କେନେ ଦେମି ବୋଲି। କହୁଥିଲା କି ନା ବୋ? ହଁ, ଦେମି ବୋଲୁଥିଲି ଯେ ତମେ କାଁ ବୋଲି ଦେମି ବୋଲୁଥିଲି? ଆନିଦେଲେ ଦେମି ବୋଲୁଥିଲି, ହେଲା, ଆନିଦେଲ। ବୁଆ, ତୁମର ଲାଗି କଥା ଶୁଣାଲେ, କେତେ ମାର ଖାଇଲେ, ତୁମର ଲାଗି କଥା ଶୁଣାଲେ, ନାଇଁ ଦେଲେ ମୋର ପିଲା ଛୁଆ ନିଶ୍ୱାସ, ମୋର ମଦୁଆ ଭାତ ନିଶ୍ୱାସ, ମୋର ଛୁଟି ଶାଶୁ ନିଶ୍ୱାସ। ଇ ମୋର ଛୁଆ ନିଶ୍ୱାସ ଲାଗ୍ବା, ଦେଖୁଛୁ ମୋର ଛୁଆ। ମା, ଉଢ଼ି କିରି ଶୁଇ ଯା। ବାବୁରେ, ହଁ? ଯା, ATM କେ ଯା, ଆର୍ 10-20 ହଜାର ଧରି ଦେଇଦେମା, ଆର୍ କାଁ। 10-20 ହଜାର ଟଙ୍କାରେ କଣ ହେବା? ହଁ? ବାପର ସମ୍ପତ୍ତି ବଚଉଛେ। ସବୁ ତ ପୂଜା। ଦେଖ, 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 ଦେଖ। ଆଜି ମୁଇଁ ATM କେ ନାଇଁ ଯାଇପାରେନ, ମୋର୍ ଗୁଡ଼ା ଟିକେ ଚୁମି ଭାଇ। ତୁଇ ଖୋଲା। 20 ହଜାର ଦେଇଦେ। 20 ଲାଖ ବୋଲବୁ ଗୋ। ହଁ। 20 ହଜାର ବୋଲବୁ, ଦେଖ ତ। କାଁ ସେ କରୁଛୁ, ଠିଆ ହେଇକି ବଇଛୁ। ହଁ, ଖର୍ଚ୍ଚା ବାର୍ଚ୍ଚା ନାଇଁ ଦେବା, କାମ କବାର କରିଛୁ ଆରୁ। କାମ କରିଛନ୍, ନାହେଲେ ପାଞ୍ଚ ଲୋକର ଆଘେ ମାଗବା। ଟଙ୍କା ଦିଅ, ଛାଡ଼। ଟଙ୍କା ଦିଅ, ମୁଇଁ ଧରିକି ପଲା ଆସୁଛି। ପାଞ୍ଚ ଲୋକର ଆଘେ ମାଗଲେ ଫେର୍ ମରିଯିବ ନାଇଁ ଯା। ତମେ 20 ହଜାର ନିଅ। 20 ଲାଖ। ହଁ। ହେତ୍କି କହୁଥିଲା, ମଗେଇ ଦିଅ ନାଇଁ ଯେ ଟଙ୍କା 10, 20, 50 ହଜାର ଟଙ୍କା। କାଁ ତମେ? ବାଧି ଯାଉଛେ, ଜଲଦି ଜଲଦି ଯାଅ। ବାବୁରେ। ଏ, ଦେଖ, କିଏ କିଏ ଅଣ୍ଡା ପାଇବ, ମମତା କାର୍ଡ ପାଇବ, ପରେ ଯିବ ହେଟା। ଯେ ଆଗ ତୋର ମମତା କାର୍ଡ କର ତ, ତୁଇ ଆଗ ଦେଖମା। ନାଇଁ ଯାଇ ବୋଲେ କମ୍ପ୍ଲେନ କରସ ଯେ। ଯେ ଭୋଟ ଫୋଟରେ ବି ବନାଇ ଦିଛେ ବିଜଲି ବଲ ତ। ହଁ। ଆଧାର କାର୍ଡରେ ହେନ୍ତା ହେଇଯିବ ପୁରା। ହେନ୍ତା କେଁ? ବେଚି ଲେଖେ ରହିଛି। ବାବୁରେ, ତାହେଲେ ମାଇ ଘରକେ ଯିମା। ଦୂତିକା ମୁଖରୁ ଶୁଣିଣ ପ୍ରଭୁ ମୁରଲୀଧର, ପ୍ରଭୁ ମୁରଲୀଧର। କି କରିବି ବୋଲି ଭାବନ୍ତି ନିଜ ହୃଦୟ ମଧ୍ୟର। ଦୂତିକା ମୁଖରୁ ଶୁଣିଣ ପ୍ରଭୁ ମୁରଲୀଧର, ପ୍ରଭୁ ମୁରଲୀଧର। କି କରିବି ବୋଲି ଭାବନ୍ତି ନିଜ ହୃଦୟ ମଧ୍ୟର। କାହିଁ ଥିଲା ପଞ୍ଚ ଅନଙ୍ଗ ମିଳିଲା କବନ, ମିଳିଲା କବନ। ସର୍ବାଙ୍ଗ ଶରୀରେ ମୋର ମାରଇ କାମେ ହେଲେ ଅଜ୍ଞାନ। ସର୍ବାଙ୍ଗ ଶରୀରେ ମୋର ମାରଇ କାମେ ହେଲେ ଅଜ୍ଞାନ। ବାବରେ, ଓହୋ, ଅସହ୍ୟ ଅନଙ୍ଗ ଯନ୍ତ୍ରଣା ଯହୁଁ ନହିଲା ସହି, ଯହୁଁ ନହିଲା ସହି। ରାଧିକା ମନ୍ଦିରେ ମିଳିଲେ ପ୍ରଭୁ ଜଗତ ସାଇଁ। ଅସହ୍ୟ ଅନଙ୍ଗ ଯନ୍ତ୍ରଣା ଯହୁଁ ନହିଲା ସହି, ଯହୁଁ ନହିଲା ସହି। ରାଧିକା ମନ୍ଦିରେ ମିଳିଲେ ପ୍ରଭୁ ଜଗତ ସାଇଁ। ଉଚ୍ଚ ସ୍ୱରେ ହରି ଡାକନ୍ତି, ମାଇଗୋ ଉଠ ବହନ, ମାଇଗୋ ଉଠ ବହନ। ଯନ୍ତ୍ର କିଲଣି ତୋର ଫିଟା, ମାଇଗୋ, ଯନ୍ତ୍ର କିଲଣି ତୋର ଫିଟା, ଗୀତେ କହେ ବୀଣା। କହେ ଅସହ୍ୟ ଅନଙ୍ଗ ଯନ୍ତ୍ରଣା ଯହୁଁ ନହିଲା ସହି, ଯହୁଁ ନହିଲା ସହି। ରାଧିକା ମନ୍ଦିରେ ମିଳିଲେ ପ୍ରଭୁ ଜଗତ ସାଇଁ। ମାଇଗୋ! ଉଚ୍ଚ ସ୍ୱରେ ହରି ଡାକନ୍ତି, ମାଇଗୋ ଉଠ ବହନ, ମାଇଗୋ ଉଠ ବହନ, ମାଇଗୋ ଉଠ ବହନ। ମାଇଗୋ ଉଠ ବହନ, ମାଇଗୋ ଉଠ ବହନ, ମାଇଗୋ ଉଠ ବହନ। ଯନ୍ତ୍ର କିଲଣି ତୋର, ଯନ୍ତ୍ର କିଲଣି ତୋର, ଯନ୍ତ୍ର କିଲଣି ତୋର ଫିଟା, ଗୀତେ କହେ ବୀଣା। ଆଗୋ ମାଇ, ସୁନ୍ଦରୀ ଭଇ ମାଇ, ମୋର ନଥ ପିନ୍ଧି ମାଇ, ମୋର ଲିପଷ୍ଟିକ ମାଖି ମାଇ, ମୋର କଜଲ ମାଖି ମାଇ, ମୋର ନଥ ପିନ୍ଧି ମାଇ। ଆଗୋ ମାଇ, ମାଇ ଗୋ, ଆଗୋ ମାଇ। କାହିଁ ଗଲା ବସେ? ଆଗୋ ମାଇ, ଜଲଦି ଉଠ। ମୁଇଁ ତୁମର ପାନ୍ତେ। ହଁ। କାହିଁ ଗଲା ବସେ? ବାବୁରେ। ବାବୁ! ତଥାପି ମାଇ ଘରେ ନାଇଁ ଉଠବା। ବା, ତୁଇ କାହିଁ ଯାଇଥିଲୁ ବୋ? ମାଇ ଘରେ ଉଠଉଥିଲି ହେଟା। ମା। ହଁ, ହଁ। ଯେ ହେନ୍ତି ଉଠାଲେ ମାଇ ଘର ଉଠବେ। କେନ୍ତି ଉଠାଲେ ଉଠସନ୍? ହଁ? ହଁ। ମାଇ ଘର ଚେତି ଶୁଇଛନ୍ ଦେ। ଚେତି ଚେଇଁ ଶୋଇଥିବ ଯିଏ ତାକୁ ଉଠାଇବ କି? କିଏ? ବାବୁରେ, ତାହେଲେ ଟିକେ ମାଇ ଘରକୁ ଟିକେ ଡାକମା। ରାଧେ ରାଧେ। ଗଜଦନ୍ତ ପଲ୍ୟଙ୍କରୁ ନିଦ୍ରା ଖଣ୍ଡିକ ଭାଙ୍ଗ ଗୋ କିଶୋରୀ। ଓରେ କିସେ ଡାକୁଛ ମୋର ନାମ ଧରି? ଆଗୋ କାମ ଆତୁରେ ଡାକୁଛି ମୁଁ କୁଞ୍ଜ ବିହାରୀ, ମୁଇଁ କୁଞ୍ଜ ବିହାରୀ। କୁଞ୍ଜ ବିହାରୀ ଯେ ଶିଶୁ କସାରୀ ବାବୁ ଗୋ। ମୋର ଗେହ୍ଲା ରାତ୍ରେ ଆସିବେ କିପରି? ନା, ନା, ରାଧା ମାଇ, ମୋର ନାମ ଘନଶ୍ୟାମ, ଘନଶ୍ୟାମ, ଘନଶ୍ୟାମ। ଓହରେ, ଘନ ଯେ ଆକାଶ ଚିହ୍ନ ବାବୁ ଗୋ, ମୋର ଗେହ୍ଲା ଖୋଜିଛ ସ୍ୱର୍ଗ ଭୁବନ। ନା, ନା, ରାଧା ମାଇ, ମୋର ନାମ କଳା ଭ୍ରମର ବର, ତୋ ପୁଷ୍ପ ଚୁମ୍ବିବାକୁ ଆସିଛି ଗୋ ରାଧେ। ଯା, ଯା ରେ କଳା ଭ୍ରମର ବର। ହଁ, ହଁ। ଇତି ଫେରି ଯା ପଦ୍ମ ବନର, ମୋର ଭ୍ରମର ରେ, ଫେରି ଯା ପଦ୍ମ ବନର। ଆର୍ କେନ୍ ପଦ୍ମ ବନ କେ ବଟଉଛ ରାଧା ମାଇ? ଆର୍ ତୁମେ ତ ଗୁଟେ ପଦ୍ମ ବନ, ଆର୍ ତୁମର ପଦ୍ମ ବନ ମଧ୍ୟରେ ଗୁଟେ ପ୍ରସ୍ଫୁଟିତ ପଦ୍ମ ପୁଷ୍ପ ଫୁଟିଛି। ଇ ରସିଆ ପିଲା, ଇ ଭମର ପିଲା, ଗୋପପୁର ମୁଇଁ ଦୌଡ଼ି ଦୌଡ଼ି ପଲେଇ ଆଇଛେ ମୋର ଧନ। ତୁମେ ଜଲଦି ଟିକେ ଉଠ ଧନ, ଜଲଦି ଟିକେ ଉଠ। ହେ ଭଗବାନ, ଇଟା କେନର୍ ଚୋର ମାନେ ଆସିକରି ନାହେଲା କଥା ମାନେ କହୁଛନ୍ ବୋଲୁଛେ। ଉଠ ସୀତା ବନେ ନନୀ କେ ଉଠିବି କାଇଁକି? ଜଲଦି ଉଠ। ଏ ନନୀ, ନନୀ, ମ ଚେତିଛ? ଏ, ଡଗ, ଡଗ, ଦେଖ। ଏ, ଦେଖ ତ, ଅଧା ରାତିରେ ଆସିକରି କେନର୍ ଚୋର ମାନେ ଯେ ମାଇ, ମାଇ ବୋଲି ଡାକିକରି ଆମର କବାଟ କେ ଠକ ଠକ ପିଟୁଛନ୍ ଯେ ଭାଇ। ମା। ଯତ ଦେଖିକରି ଆସବା ମାନେ କେନୁ ଆସିଛନ୍? ତାଙ୍କର ନାଁ ଗାଁ ମାନେ କାଇଁ କାଣା ଯେ ବୁଝିବାରେ ପଳେଇ ଆସବ ଘାଜ। ଦେଖିବା ଟିକେ ଆଜି। ଯ, ଏ ରହିଥ ଗୋ, ସପି ସପି ଖାଯିବ ତ କାହିଁ ଆଇଛନ୍ ଯେ, ଆଁ? ହଁ। କଥା ଯାହା ନା ଚାରା ମାର ଚାରା। ଦେଖିଲେ ପଚାରବ ତମେ କେନୁ ଆସିଛ? ତମର ନାଁ ଗାଁ ମାନେ କାଇଁ କାଇଁ ନା ବଲବର ପଚାରିକରି ପଳେଇ ଆସବ। ନାଇଁ ଭାଇ, ମାହୋଲ ଥିବେ ନାଇଁ, ସବା ସବି କର। ଯ, ଯ, କିଛି ନାଇଁ, ଯ। ମତିଆ ପହର ଦେ। ଆଗୋ ବାବୁ। ହଁ, ହଁ। କେନୁ ଆଇଛ ଗୋ? ଘରୁ। ତେ ପାସ୍କେ ଟିକେ ଆସି କହେଲେ ବାବୁ ଗୋ ବଲ। ହଁ, ଇଏ ବୁଆ। କେନୁ ଆଇଛ? ମୁଇଁ ଗୋପପୁର ଆସିଛେ। ଗୋପପୁର? ହଁ। ଗୋପପୁର ଆଇଛ? ହଏ। କାଁ ନା ତମର ନା? ମୋର ନାଁ ହଉଛେ କୃଷ୍ଣ। କୃଷ୍ଣ? ନିଜେ ମୁଇଁ ଭଗବାନ। ଓହୋ। ଦେଖ। ଏ ବହୁ। ଏ ବନି। ବଂଶୀ ଦେଖ। ଏ ଶୁଣ ତ। କାଁ ବୋଲୁଛେ ରେ ବନି? ସେ ଗୋପପୁର ସେ କୃଷ୍ଣ ଆଇଛନ୍ ପରେ। କୃଷ୍ଣ ବୋଇଲେ? ହଁ। ଏ ବନି, ତାହେଲେ ଗୁଟେ କଥା ଲୋ ବନି, ସମ୍ପୂର୍ଣ୍ଣ ମିଥ୍ୟା କଥା ମାନେ କହି କରି ଗୋପପୁରର ଚୋର ମାନେ ଆସିକରି ଆମକୁ ଇଟା ଭଡୁଛନ୍ ଜାନିଛ? ହଁ। ଏ ବନି। କାଣା କରୁଛ ରେ ବେଙ୍ଗଲୋ ଯୋ ହାଟ ପଦା ବାବୁ? ହେଟା। ଆଜ୍ଞା ମାନେ ଟିକେ ଶାନ୍ତି ଶୃଙ୍ଖଳା ରକ୍ଷା କରୁନ୍। ଏଛେନ୍ ପ୍ରଶ୍ନ ଉତ୍ତର ଗୁଟେ ଗୁଟେ ଶୁନବେ ଆଜ୍ଞା, ବଢ଼ିଆ ଲାଗବା, ଭଲ୍ ଲାଗବା। ଆପଣ ମାନେ ଜାନିଥିଲେ ବି ଶୁନବେ, ହଁ, ଡାଇରେକ୍ଟ ଶୁନବେ ଆଜ୍ଞା। ଏ ନନୀ, ସମ୍ପୂର୍ଣ୍ଣ ମିଥ୍ୟା କଥା ମାନେ କହି କରି ଗୋପପୁରର ଚୋର ମାନେ ଆସିକରି ଆମକୁ ଭଡୁଛନ୍ ଜାନିଛ? ହଁ। ହେମାନେ ଯଦି ହେ କୃଷ୍ଣଚନ୍ଦ୍ର ଭଗବାନ ଆସିଛନ୍, ହେ ତାକୁ ମୁଇଁ ଭଞ୍ଜା ବଲସି, ହେମାନେ ତ ସିଧା ଆମର ଘରକେ ଆସି ପାରଥିତେ। ଇ ଅଧା ରାତରେ ଆସିକରି ଆମକୁ ହୁରିଆ କରବାଟା ଭଲ୍ ନାଇଁ, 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 ନାଇଁ। ଏ ବନି, ହେମାନେ ଯଦି ପ୍ରକୃତ ତମର ସେ ମଉସା ପୁଅ ହେ କୃଷ୍ଣ ଆସିଛନ୍, ହଁ, ହଁ। ତାହେଲେ କଥାଟେ ପଚାରମା, କହି ପାରବେ ନା? ଜଲଦି। ପଚରା ବସା, ଅଗଲି ଖାବାରେ। ମା, ହେଟା ଗୁଟେ ଫେର କିଏ ଲୋ? ଏ ବାପର ଧିଆ। ତାରାମଣି ମାମୁଁ ନାଇଁ କାର? ହେନ୍ତା କା? ହେନ୍ତା ହେଲେ ବୁଝାମା ନାଇଁ କା? ବାବୁକୁ ବୁଝମା। ହଁ। ଓ ବାବୁ ଗୋ। ହଁ, ହଁ। ହେ ସୁରୁ ପିଲା ସାରି ଦେଲୁ। ଏ ସୁନା ପିଲା ସାରି ଦେଲୁ। ବାବୁ ଗୋ। ମାଇ ଗୋ। ମାଇ ବଲୁଛୁ ଆର୍ ହୁରିଆ କରୁଛୁ। ମାଇ ବଲୁଛୁ ଆର୍ ହୁରିଆ କରୁଛୁ। ମାଏର ମହତ ମୋର ସବୁ ନେଲୁ। ଇବା କେଭେ ନେଲି? କେଭେ ନେଲି? ଦେଖ ତ। ପେଟ୍ ଖୁଲା ତ ଦେଖବି, ପେଟ୍ ଖୁଲା। ଦେଖ ତ ବଲୁଛ। ହଁ। ମାଇ ବଲୁଛ ଆର୍ ହୁରିଆ କରବାରେ ଅଧା ରାତିରେ ଭଲ୍ କଥା? ଏ ବନି, ଏ ମାଇ ବଲୁଛୁ ଆର୍ ହୁରିଆ କରୁଛୁ। ମାଇ ବଲୁଛୁ ଆର୍ ହୁରିଆ କରୁଛୁ। ମାଏର ମହତ ମୋର ସବୁ ନେଲୁ। ହେ ସୁରୁ ବାବୁ ସାରି ଦେଲୁ। ଏ ସୁନା ପିଲା ସାରି ଦେଲୁ। ଏ ସୁରୁ ବାବୁ ସାରି ଦେଲୁ। ଏ ସୁନା ପିଲା ସାରି ଦେଲୁ। ଏ ମାଇ ବଲୁଛୁ ଆର୍ ହୁରିଆ କରୁଛୁ। ମାଇ ବଲୁଛୁ ଆର୍ ହୁରିଆ କରୁଛୁ। ଏ ମାଏର ମହତ ମୋର ସବୁ ନେଲୁ। ଏ ସୁରୁ ବାବୁ ସାରି ଦେଲୁ। ଏ ସୁନା ପିଲା ସାରି ଦେଲୁ। ଏ ସୁରୁ ବାବୁ ସାରି ଦେଲୁ। ଏ ସୁନା ପିଲା ସାରି ଦେଲୁ। ଏ ବନି, ଇହାଦେ ବାବୁକୁ ପଚରାମା। ସତ୍ୟ, ତ୍ରେତୟା, ଦ୍ୱାପର, କଲି ଚାରି ଯୁଗର କଥାଟେ ନେଇକରି ବାବୁକୁ କଥାଟେ ପଚରାମା। ହଁ, ହଁ। ତାପରେ ଯାଇକରି ବିଶ୍ୱାସ କରମା ଯେ ପ୍ରକୃତରେ ସେ କୃଷ୍ଣ ଚନ୍ଦ୍ର ଭଗବାନ ଆସିଛନ୍ ବୋଲି। ଆରେ ବାବୁ ଆସିଛନ୍ ବୋଲି ପଚରାମା। ତୁମର ପରେ ପରେ ସେ ମା ଯେନ୍ ପ୍ରଶ୍ନଟେ କରିଛନ୍, ତାକେ ଉତ୍ତର ଦେମି। ବହୁତ ସମୟ ହେଇଗଲାନ, ସେ ମା ଜୁଗିଛନ୍ ହେଲା। କେନ୍ତା କା? ଜଲଦି ପଚରା। ତାହେଲେ ପହେଲା ଆମର ପ୍ରଶ୍ନର ଉତ୍ତର ଦିଅ। ହଁ, ହଁ। ଓ ବାବୁ ଗୋ। ମାଇ ଗୋ। ଇ ସତ୍ୟ ଯୁଗେ ତମେ କା ଦୋଷ କଲ ଯେ କଲି ଯୁଗେ କାନ ନାଇଁ। ଏ ତ୍ରେତା ଯୁଗେ ହରି କେ ଭୁଲ କଲ ଯେ କଲି ଯୁଗେ ହାତ ନାଇଁ। ଇ ସତ୍ୟ ଯୁଗେ ତମେ କା ଦୋଷ କଲ ଯେ କଲି ଯୁଗେ କାନ ନାଇଁ। ଇ ତ୍ରେତା ଯୁଗେ ହରି କେ ଭୁଲ କଲ ଯେ କଲି ଯୁଗେ ହାତ ନାଇଁ। ଗୁଟା ଗୁଟା କରି କହ ବଂଶୀଧାରୀ, ଗୁଟା ଗୁଟା କରି କହ ବଂଶୀଧାରୀ। ଏ ଶୁନଲେ ତରି ଯିମି ଏ ଭବରୁ। ଏ ସୁରୁ ବାବୁ ସାରି ଦେଲୁ। ଏ ସୁନା ପିଲା ସାରି ଦେଲୁ। ଏ ସୁରୁ ବାବୁ ସାରି ଦେଲୁ। ଏ ସୁନା ପିଲା ସାରି ଦେଲୁ। ଏ ବନି, ହଁ। ବାବୁର ପ୍ରଶ୍ନ ରହେଲା, ହଁ। ସତ୍ୟ ଯୁଗେ ତମେ କାଁ ଦୋଷ କଲ ଯେ କଲି ଯୁଗେ ତମର କର୍ଣ୍ଣ ନାହିଁ? ହଁ। ଭଗବାନ ସତ୍ୟ ଯୁଗରେ କାଁ ଦୋଷ କରିଥିଲେ ଯେ କଲି ଯୁଗରେ ଭଗବାନଙ୍କର କଲି ଯୁଗରେ ଭଗବାନଙ୍କର କର୍ଣ୍ଣ ନାହିଁ? ହଁ। ଇ କଲି ଯୁଗରେ ଭଗବାନ କିଏ ଜାଣିଛ? କିଏ, କିଏ? ସେଇ ଜଗତର ନାଥ, ସେ ଜଗନ୍ନାଥ। ହଁ, ହଁ। ସେ ପୁରୀ ଶ୍ରୀକ୍ଷେତ୍ର ସେ ନୀଳାଚଳ ଧାମରେ ବସିଛନ୍। ବସିଛନ୍। ଆର୍ ଭଗବାନ ଦେଖୁଛନ୍। ହଁ, ହଁ। ହେଲେ ଭଗବାନ, ହଁ, ସତ୍ୟ ଯୁଗରେ କାଁ ଦୋଷ କରିଥିଲେ ଯେ କଲି ଯୁଗରେ ଭଗବାନଙ୍କର କର୍ଣ୍ଣ ନାହିଁ? ହଁ, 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 ହଁ। ତ୍ରେତା ଯୁଗେ ହରି କାଁ ଭୁଲ କଲା ଯେ ଇ କଲି ଯୁଗେ ତମର ହସ୍ତ ନାହିଁ, ସେ ଜଗତର ନାଥ ସେ ଜଗନ୍ନାଥଙ୍କର ହସ୍ତ ବି ନାହିଁ। ହଁ, ହଁ। ତାଙ୍କର ଖଣ୍ଡିଆ ହସ୍ତ ଗୋ ବାବୁ। ହଁ, ହଁ। ଇଟା ସତ୍ୟ ଗଲା, ତ୍ରେତା ଗଲା। ତାପରେ? ତାପରେ କେନ୍ଟା ଆସବା ଜାନିଛ? କହ। ଇ ଦ୍ୱାପର ଯୁଗେ ହରି କା ସାପ୍ୟ ପାଇ କଲି ଯୁଗେ ଆଖି ପତା ନାହିଁ। ଆର୍ କେନେ ହରି କା କାମ କଲ ଯେ ଭାବି ତ ତମର ନାହିଁ। ଇ ଦ୍ୱାପର ଯୁଗେ ହରି କା ସାପ୍ୟ ଲକ୍ଷ୍ୟ ପାଇ କଲି ଯୁଗେ ଆଖି ପତା ନାହିଁ। ଆର୍ କେନେ ହରି କେ କାମ କଲ ଯେ ଭାବି ତ ତମର ନାହିଁ। ଭଲ୍ କଲୁ କେତେ ଭୁଲ କଲୁ ଯେ ବା, ଭଲ୍ କଲୁ କେତେ ଭୁଲ କଲୁ ଯେ ବା, ଏ ବିପିନ ବଲେ ଏତେ ସରି ହେଲୁ। ହେ ସୁନୁ ବାବୁ ସାରି ଦେଲୁ, ଏ ସୁନା ପିଲା ସାରି ଦେଲୁ, ଏ ସୁନୁ ବାବୁ ସାରି ଦେଲୁ, ଏ ସୁନା ପିଲା ସାରି ଦେଲୁ। ବାବୁ ଗୋ। ମାଇ ଗୋ। ଦ୍ୱାପର ଯୁଗେ ହରି କାର ସତ୍ୟ ପାଇ କଲି ଯୁଗେ ଆଖି ପତା ନାହିଁ। ହଁ, ହଁ। ଆର୍ କେନ ହରି କାଏଁ କାମ କଲେ ଯେ ଭାବି ତ ତମର ନାହିଁ। ହଁ, ହଁ। ଭଗବାନଙ୍କର ଚରଣ ମଧ୍ୟ ନାହିଁ। ହଁ, ହଁ, ହଁ। ହେଲେ କାହିଁକି? କାହିଁକି ନାଇଁ ନା? ହଁ, ହଁ। ବାବୁରେ, ତାରାମଣି, ଆମର ମାଇ ଘରେ କାଁ ବୋଲି ପଚରାଲେ, ମୋର ଶ୍ରୋତା ବନ୍ଧୁ, ଦର୍ଶକ ବନ୍ଧୁ ମାନଙ୍କୁ ମୁଇଁ ନିବେଦନ କରୁଛେଁ। ଶ୍ରୋତା ବନ୍ଧୁ, ଦର୍ଶକ ବନ୍ଧୁ ମାନଙ୍କୁ ମୁଇଁ ନିବେଦନ କରୁଛେଁ, ଟିକେ ଶାନ୍ତି ଶୃଙ୍ଖଳା ରକ୍ଷା କରିକିରି ସୁନ୍ଦର କଥା ମାନେ ଆପଣମାନେ ଟିକେ ଶ୍ରବଣ କରବେ। ତ ଏଇ ମାନବ ଜନ୍ମ ଶ୍ରୋତା ବକତା ଯେ ପଚାରି ଏ ତିନି ଜନ ଯାନ୍ତି ତରି। ତାପରେ ଜଗନ୍ନାଥ ଦାସ ଲେଖିଲେ, ଶ୍ରୋତା ବକତା ଯେ ପଚାରି ଏ ତିନି ଜଣ ଯାନ୍ତି ତରି। ଯିଏ ଶୁଣସି ସେ ବି ତରି ଯାସି, ଯିଏ ପଚରାସି ସେ ବି ତରି ଯାସି, ଏବଂ ଯିଏ କହେସି ସେ ବି ତରି ଯାସି। ଟିକେ ମନ ଧ୍ୟାନ ଦେଇକିରି ଶୁଣବେ, ଟିକେ ଅପେକ୍ଷା କରୁନ୍। ବାବରେ, ତ ସତ୍ୟ ଭଗବାନ ଜଗନ୍ନାଥଙ୍କର ତାଙ୍କର ହସ୍ତ ନାଇଁନ, ହଁ, ହଁ। ପାଦ ନାଇଁନ, ହଁ, ତାପରେ ତାଙ୍କର କର୍ଣ୍ଣ ନାଇଁନ, କର୍ଣ୍ଣ ନାହିଁ। ଏବଂ ଆଖିର ପତା ନାଇଁନ। ପତା ବି। କାହିଁକି କେଡ଼େ ସୁନ୍ଦର କଥା ପଦେ, ହଁ, ହଁ, ହଁ। ତାହା ଟିକେ ବୁଝେଇ ଦଉଛେ ମୋର ଧନା। ଆଗୋ ସତ୍ୟ ଯୁଗର କଥା ଶୁଣ ଗୋ ଧନା। ଆଗୋ କୁମ୍ଭୀର ଧଇଲା ରେ ଗଜ ଚରଣ। ଆଗୋ ସତ୍ୟ ଯୁଗର କଥା ଶୁଣ ଗୋ ଧନା। ଆର୍ କୁମ୍ଭୀର ଧଇଲା ରେ ଗଜ ଚରଣ। ଗଜ ଡାକନ୍ତେ ଶୁଭିଲା ମୋ କର୍ଣ୍ଣ। ଆଗୋ ଗଜ ଡାକନ୍ତେ ଶୁଭିଲା ମୋ କର୍ଣ୍ଣ। ଗଜ ଡାକନ୍ତେ ଶୁଭିଲା ମୋ କର୍ଣ୍ଣ। ଆଗୋ ଚକ୍ରେ ସେ କୁମ୍ଭୀରକୁ ମୁଇଁ କଲି ନିଧନ ଯେ। ଶାପ୍ୟ ଦେଲା ସେ କୁମ୍ଭୀର, ଧନରେ ଶାପ୍ୟ ଦେଲା ସେ କୁମ୍ଭୀର। ପ୍ରଭୁ ହୋ, ବିନା ଦୋଷେ ମତେ କିମ୍ପାଇ ମାଇଲ, ପ୍ରଭୁ ବିନା ଦୋଷେ ମତେ କିମ୍ପାଇ ମାଇଲ, ଆର୍ ନ ରହିବ କର୍ଣ୍ଣ ତୋର କଲି ଯୁଗେ, ଏହି ଅଭିଶାପ୍ୟ ମୋର। ନ ରହିବ କର୍ଣ୍ଣ ତୋର କଲି ଯୁଗେ, ଏହି ଅଭିଶାପ୍ୟ ମୋର କଲି ଯୁଗେ, ଏହି ଅଭିଶାପ୍ୟ ମୋର। ବାବରେ, ତ ସତ୍ୟ ଯୁଗର କଥା ଶୁଣ ଗୋ ଧନ, କୁମ୍ଭୀର ଧଇଲା ଗଜ ଚରଣ। ସେ ସମୁଦ୍ରରେ କୁମ୍ଭୀର ଥାଏ, ଏନ୍ତା ବତରେ ସେ ହସ୍ତି ଦେଲେ ପାଣି ପିଇ ଯାଇଛନ୍, ସେ ହସ୍ତି ବା ସେ ଗଜରାଜକେ ଧରି ପକେଇଛନ୍, ବାବରେ କୁମ୍ଭୀର। ସେଇ ସମୟରେ ଗଜ ଆର୍ତ୍ତ ଚିତ୍କାର କଲା, ହେ ଭଗବାନ, ହେ ନାରାୟଣ, ମତେ ରକ୍ଷା କର ଯେତେବେଳେ ବଇଲେ, ସେଇ ସମୟରେ ସେ ବାବରେ, ସେ ସମୁଦ୍ରରୁ ବୈକୁଣ୍ଠ ଭୁବନ କେତେ ଦୂରତା ହେବା? କେତେ ଦୂରତା? ଲକ୍ଷେ ଯୋଜନ ହେବା। ହଁ। ସେ ଲକ୍ଷେ ଯୋଜନରୁ ଗଜ ଡାକ ଦେଲେ ଯେ ଭଗବାନ ଶ୍ରବଣ କରିଥିଲେ ବା ଶୁଣିଥିଲେ, ହଁ, ଆର୍ ସେ ଚକ୍ରରେ କୁମ୍ଭୀରକେ ବିନାଶ କରି ଦେଇଥିଲେ। ଏଣୁକରି କୁମ୍ଭୀର କହେଲା, ହେ ଭଗବାନ, ହଁ, ବିନା ଦୋଷେ ମତେ କିମ୍ପାଇ ମାଇଲ? ମୁଇଁ ତ ତୁମର କିଛି ଦୋଷ ନାଇଁ କରି ପ୍ରଭୁ। ନା। ହଁ, ମୋର ତ ଖାଦ୍ୟ ମୁଇଁ ଖାଉଥିଲି, ହଁ। ତୁମର କାଁ ଦୋଷ କଲି ଯେ ମତେ ମାରିଦେଲ? ଆର୍ ଯେନ୍ ଲକ୍ଷେ ଯୋଜନରୁ ଗଜ ଡାକ ଶୁନଲ ବୋଲି ମତେ ମାରିଦେଲ। ହଁ। ହେ ତୁମର କର୍ଣ୍ଣ ନାଇଁ ରହୁ କଲି ଯୁଗରେ, ନର ନାରୀ ବୃନ୍ଦ ଦେଖିବେ ବୋଲିଥିଲେ ବୋଲିକିରି, ହଁ। ଏଣୁକରି ସେ କୁମ୍ଭୀର ଅଭିଶାପରେ ଜଗନ୍ନାଥଙ୍କର କର୍ଣ୍ଣ ନାଇଁ ନ କଲି ଯୁଗରେ ମୋର ଧନ। ହଁ, ଏଇଟା ହେଲା ସତ୍ୟ ଯୁଗର କଥା। ସତ୍ୟ ଯୁଗର କଥା ଗଲା। ହଁ, ହଁ। ଆଗୋ ତ୍ରେତୟା ଯୁଗର ଗୋ କଥାକୁ ଶୁଣ, ଆର୍ କିଷ୍କିନ୍ଧ୍ୟାର ଅଟେ ବାଳି ରାଜନ। କିଷ୍କିନ୍ଧ୍ୟାର ଅଟେ ବାଳି ରାଜନ। ହଁ। ମହାନିମ୍ବ ବୃକ୍ଷ ଉହାଡ଼ ଗଲି, ଆର୍ ଶର ନିକ୍ଷେପି ବାଳି ବଧ କଲି ଯେ ବାଳି ଦେଲା ଅଭିଶାପ୍ୟ। ଆର୍ ଯେଉଁ ହସ୍ତେ ତୁମେ ହୋ ମୋର ପ୍ରାଣ ନେଲ, ପ୍ରଭୁ ଯେଉଁ ହସ୍ତେ ତୁମେ ହୋ ମୋର ପ୍ରାଣ ନେଲ, ଆର୍ ନ ରହିବ ସେହି ହସ୍ତ କଲି ଯୁଗେ, ଏହି ମୋର ଅଭିଶାପ୍ୟ। ନ ରହିବ ସେହି ହସ୍ତ କଲି ଯୁଗେ, ଏହି ମୋର ଅଭିଶାପ୍ୟ କଲି ଯୁଗେ, ଏହି ମୋର ଅଭିଶାପ୍ୟ। ତ ତ୍ରେତୟା ଯୁଗର କଥାକୁ ଶୁଣୁ ଆର୍ କିଷ୍କିନ୍ଧ୍ୟାର ଅଟେ ବାଳି ରାଜନ। ହଁ। ବାଳି ଏବଂ ସୁଗ୍ରୀବ ଦୁଇ ଭାଇ, ଭାଇକେ ଭାଇ ମାରଗାଲି ହେଲା ବେଲକେ, ହଁ। ଏନ୍ତା ବତରେ ଭଗବାନ ରାମଚନ୍ଦ୍ର ସେଇ ନିମ୍ବ ବୃକ୍ଷ ଉହାରକେ ଯାଇକିରି ଯେତେବେଳେ ବାଳିକେ ବଦ୍ଧ କରି ଦଉଛନ୍, ସେଇ ସମୟ ସେଇ ଶରବିଦ୍ଧ ବାଳି ରାଜା, ହଁ। ବାବରେ, ଶରବିଦ୍ଧ ବାଳି ରାଜା କାଁ ବଏଲେ, ହଁ, ହେ ଭଗବାନ, ଯେନ୍ ମୁଁ ବିନା ଦୋଷେ ମତେ ତମେ କାଁ କରି ମାଏଲ? ଆମେ ତ ଭାଇକେ ଭାଇ ମାରଗାଲି ହଉଥିନୁ, ହଁ। ତୁମର କାଁ ଦୋଷ କରିଥିଲି ଯେ ମତେ ମାରିଦେଲ? ଯେନ୍ ହାତେ ମାରିଛ ପ୍ରଭୁ, ହଁ। ହେ ତୁମର ହସ୍ତ ନାଇଁ ରହୁ କଳି ଯୁଗରେ, ନର ନାରୀ ଦେଖିବେ ଯେତେବେଳେ ବଏଲେ, ହଁ। ଏଣୁକରି ବାଳିର ଅଭିଶାପରେ ଜଗନ୍ନାଥଙ୍କର ହସ୍ତ ନାଇଁ ନା ମୋର ଧର। ହେନ୍ତା କାଁ? ଗଲା, ସତ୍ୟ ଗଲା, ତ୍ରେତୟା ଗଲା, ହଁ। ତାପରେ ଦ୍ୱାପର ଯୁଗରେ କାଣା ହେଇଥିଲା? ଆଗୋ ଦ୍ୱାପରେ ଭୀମ ଆର୍ ଦୁର୍ଯ୍ୟୋଧନ ଯୁଦ୍ଧ। ଇଟା କେଡ଼େ ବଡ଼ ସୁନ୍ଦର କଥାଟେ, ବାବରେ, ଶ୍ରବଣ କରବେ ଆଜ୍ଞା ମାନେ। ବାବରେ, ଦ୍ୱାପରେ ଭୀମ ଆର୍ ଦୁର୍ଯ୍ୟୋଧନ ଯୁଦ୍ଧ। ଆର୍ ଗଦା ପିଟଇ ଭୀମ ଅପ୍ରମାଦ, ଆଗୋ ଗଦା ପିଟଇ ଭୀମ ଅପ୍ରମାଦ। ବାବରେ, ଆଖି ଠାରିଲି ଜାନୁ ଦେଖାଇଣ, ଆଖି ଠାରିଲି ଜାନୁ ଦେଖାଇଣ, ଆର୍ ତେଣୁ ଭୀମ କଲା ତାର ଜାନୁ ଭଗ୍ନ ଯେ ଶାପ୍ୟ ଦେଲା ଦୁର୍ଯ୍ୟୋଧନ। ଆରେ ତୁ ଠାରିଲୁ ବୋଲି ହୋ ମତେ ସେ ମାଇଲା, ଆର୍ ନ ରହିବ ତୋର ନୟନ କଲି ଯୁଗେ, ନ ରହିବ ତୋର ନୟନ କଲି ଯୁଗେ, ଆଖି ପତା ମୋର ନାହିଁ ଜାନ କଲି ଯୁଗେ ରେ, ଆଖି ପତା ମୋର ନାହିଁ ଜାନ। ବାବରେ, ଦ୍ୱାପରେ ଭୀମ ଆର୍ ଦୁର୍ଯ୍ୟୋଧନ ଯୁଦ୍ଧ। ଦ୍ୱାପର ଯୁଗର କାହାଣୀ ଆଜ୍ଞା ମାନେ, କେଡ଼େ ସୁନ୍ଦର କଥାଟି। ମହାଭାରତ ଯୁଦ୍ଧ ଚାଲିଥାଏ। ହଁ। କୌରବ ଏବଂ ପାଣ୍ଡବ ଦୁଇ ଭାଇ, ଭାଇକେ ଭାଇ ମାରଗାଲି ହଉଛନ୍। ହଁ। ମହାଭାରତ ଯୁଦ୍ଧ ହେଇଗଲା, ହଁ। 18 ଦିନ ପର୍ଯ୍ୟନ୍ତ ସରି ଯାଇଛେ। ହେଲେ ବାବୁରେ, ହେଲେ ବାବୁରେ, ପାଣ୍ଡବ ମାନେ ଜିତିଗଲେ ଆର୍ କୌରବ ମାନେ ହାରିଗଲେ। ବେଲେ କୌରବ ମାନେ ହାରିଗଲେ, ହଁ। ପାଣ୍ଡବ ପାଞ୍ଚି ଭାଇ ମା କୁନ୍ତୀ ରାନୀ ଠାନକେ ଯାଇଛନ୍, ଦୌଡ଼ି ଦୌଡ଼ି ଗଲେ। ହଁ, ହଁ। ଆର୍ କାଁ ବଏଲେ, ମା ଗୋ, ମା ଗୋ, ଆମେ ମହାଭାରତ ଯୁଦ୍ଧରେ ଜିତିଗଲୁ ଗୋ ମା, ଆର୍ କୌରବ ମାନଙ୍କୁ ମାରିଦେଲୁ ଗୋ ମା, ହଁ। କୌରବ ମାନଙ୍କୁ ହରେଇ ଦେଲୁ ଯେତେବେଳେ ବଏଲେ, ମାତା କୁନ୍ତୀ ରାନୀ କାଁ ବୋଲୁଛନ୍? କାଁ ବୋଲୁଛନ୍ ଗୋ ବାବୁ? ଠିକ୍ କଲେ ରେ ମୋର ପୁଅ ମାନେ, ଠିକ୍ କଲେ ରେ ମୋର ବେଟା ମାନେ। ହେଲେ ଗୁଟେ କଥା କହ ଯେ ଦୁର୍ଯ୍ୟୋଧନକେ କିଏ ମାରିଛ କହ? ତାକେ ମୁଇଁ ପହେଲା ଅର୍ଘ୍ୟ ବନ୍ଦାପନା କରମି ଯେତେବେଳେ ବଏଲେ, ଏଇ ସମୟରେ ଭୀମ ଚିନ୍ତା କରୁଛନ୍ ମୁଇଁ ନାଇଁ ମାରି, ଅର୍ଜୁନ ଚିନ୍ତା କଲେ ମୁଇଁ ନାଇଁ ମାରି, ନକୁଳ ଚିନ୍ତା କଲେ ମୁଇଁ ନାଇଁ ମାରି, ହଁ। ବାବରେ, ସହଦେବ ଚିନ୍ତା କଲେ ମୁଇଁ ନାଇଁ ମାରି, ଧର୍ମରାଜ ଯୁଧିଷ୍ଠିର ମଧ୍ୟ ଚିନ୍ତା କରୁଛନ୍ ମୁଇଁ ତ କେନ୍ସି ଯୁଦ୍ଧରେ ନାଇଁ ମାରି, ହଁ। ଦୁର୍ଯ୍ୟୋଧନକେ ବଏଲେ। ହଁ। ତ ସେଇ ସମୟରେ ଭୀମ ପ୍ରତିଜ୍ଞା କଲେ, କାଁ ବଏଲେ, ମା, ତାହେଲେ ଦୁର୍ଯ୍ୟୋଧନ ଯେନ୍ ଜାଗାରେ ହେଲା ବଞ୍ଚିଥିବା, ହଁ। ଆଜି ସନ୍ଧ୍ୟା ସୁଦ୍ଧା ଯଦି ମୁଇଁ ଦୁର୍ଯ୍ୟୋଧନକେ ନାଇଁ ମାରୁଛେ ଗୋ ମା, ତାହେଲେ ମୁଇଁ ନିଜେ ଜିଅନ୍ତା ଜଳି ଯିମି ଗୋ ମା ବଏଲେ। ହଁ, ତାପରେ ଭୀମ ସେନା ଦୌଡ଼ି ଦୌଡ଼ି ଖୋଜି ଗଲେ କାହାକେ? ବାବରେ, ଦୁର୍ଯ୍ୟୋଧନକେ। ସେଇ ସମୟରେ ଦୁର୍ଯ୍ୟୋଧନ କେନେ ଥିଲା? ବ୍ୟାସ ସରୋବର ବ୍ରହ୍ମ ପୋଖରୀରେ ଥିଲା। ହଁ। ତାହାକେ ଡାକିଲେ, ଆର୍ ସେଇ ସମୟରେ ଭୀମ ଆର୍ ଦୁର୍ଯ୍ୟୋଧନ ଯୁଦ୍ଧ ହଉଛନ୍। ହଁ। ଗଦା ପିଟଇ ଭୀମ ଅପ୍ରମାଦ। ଗଦା ଗଦା କରି ଭୀମ ପିଟୁଛନ୍। ହଁ। ବାବରେ, ଗଦା ଗଦା କରି ଭୀମ ପିଟୁଛନ୍। ବାବରେ, ଗଦା ଗଦା କରି ଭୀମ ପିଟୁଛନ୍। ହଁ? ହେଲେ ନାଇଁ ମରବାର ଦୁର୍ଯ୍ୟୋଧନ। ହଁ। ଦୁର୍ଯ୍ୟୋଧନର ମୃତ୍ୟୁ ଭେଦ କେନ୍ ଜାଗାରେ ଅଛେ? କେନ୍ ଜାଗାରେ ଗୋ ବାବୁ? ଭଗବାନ ଜାନିଥିଲେ। ହଁ। ହଁ? ଯେତେବେଳେ ଜାନିଥିଲେ କାଁ ବଏଲେ? କାଁ ବଏଲେ? କରି ଖାଁସି ଖୁସା ଦେଲେ। ହଁ, ହଁ, ହଁ। ଆର୍ ଭୀମକେ ଦେଖେଇକରି, ହଁ। ଦୁର୍ଯ୍ୟୋଧନର ଜାନୁକେ ଦେଖେଇକରି କାଁ ବଏଲେ? କାଁ ବଏଲେ? ହଁ, ଆଖି ଠାରି ଦେଲେ। ଅଁଟାକେ ମାର। ହଁ। ହଁ, ତାର ଜାନୁକେ, ଜାନୁ ଭଗ୍ନ କର। ହଁ। ବଏଲେ ଆଖି ଠାରି ଦେଲେ ଯେତେବେଲେ, ତାପରେ ଭୀମସେନ କାଁ କଲା? ବାବରେ, ଦୁର୍ଯ୍ୟୋଧନର ଜାନୁକେ ଯେତେବେଳେ ଗଦାରେ ମାରିଦେଲା, ହଁ। ଗଦାଘାତ କଲା, ହଁ। ବାବରେ, ଗଦାଘାତ କରିବାରୁ, ବାବରେ, ଦୁର୍ଯ୍ୟୋଧନ ମରିଗଲା। ହଁ, ହଁ। ମରିଗଲା ବେଲକେ ସେଇ ସମୟରେ ଦୁର୍ଯ୍ୟୋଧନ କାଁ ବଏଲା? କାଁ ବଏଲା? ଆରେ କପଟିଆ କୃଷ୍ଣ, ତୁ ଠାରିଲୁ ବୋଲି ମତେ ସେ ମାଇଲା। ହଁ। ତୁଇ ଆଖି ଠାରିଦେଲୁ ବୋଲିକିରି, ହଁ। ମତେ ଭୀମସେନ ଆମର ମୃତ୍ୟୁ ଭେଦ ଜାଣିଗଲା, ହଁ, ଆର୍ ମତେ ମାରିଦେଲା। ହଁ। ଯେନ୍ ଆଖି ଠାରିଛୁ ଭଗବାନ, ହଁ। ତୋର ହେ ଆଖିର ପତା ନାଇଁ ରହୁ ଯେତେବେଳେ ବଏଲେ, ହଁ। ଏଣୁକରି ଦୁର୍ଯ୍ୟୋଧନର ଅଭିଶାପରେ ଜଗନ୍ନାଥଙ୍କର ଆଖିର ପତା ନାଇଁନ, ଖାଲି ଏନ୍ତା ଦେଖୁଛନ୍। ଦେଖୁଛନ୍। ଆଖିର ପତା ନାଇଁନ। ହେଲେ ବାବୁ ଗୋ, ହଁ, ହଁ। ହେଲେ ଆର୍ କେନେ ହରି କାଏ କାମ କଲେ ଯେ ପାହାବିତ ତମର ନାଇଁ, ଭଗବାନଙ୍କର ଚରଣ ମଧ୍ୟ ନାହିଁ, କାହିଁକି? ବାବୁରେ, ଭଗବାନଙ୍କର ଚରଣ କାହିଁକି ନାଇଁନ? ତାହା ଟିକେ ବୁଝେଇ ଦେବାକେ ପଡବା। ଏଇଟା କେଡ଼େ ସୁନ୍ଦର କଥାଟେ ମା ମାନେ। ହଁ, ହଁ। ବାବୁରେ, ଆଗୋ କର୍ଣ୍ଣ ରାଜାର ସତ୍ୟ ପରୀକ୍ଷା କରିବା ପାଇଁ ମୁଇଁ ତ କର୍ଣ୍ଣ ପାଖକୁ ଗୋ ବ୍ରାହ୍ମଣ ହୋଇ। ବାବୁରେ, ଭଗବାନ ନିଜେ ବ୍ରାହ୍ମଣ ରୂପଟେ ଧଇଲେ। କାଁ କଲେ? ଭଗବାନ ନିଜେ ବ୍ରାହ୍ମଣ ରୂପ ଧଇଲେ। ଆର୍ କର୍ଣ୍ଣ ରାଜା ପରେ କେତେ ନାଇଁ କେତେ ଦାନୀ, ହେଁ? ତାର ଦାନୀ ପଣ ଟିକେ ଆଜି ଦେଖିମି ବଇଲେ, ବାବରେ ଦାନୀ, ସେ କର୍ଣ୍ଣ ରାଜାକେ ପରୀକ୍ଷା କରବା ଲାଗି ଭଗବାନ ନିଜେ ବ୍ରାହ୍ମଣ ବେଶରେ ଯାଉଛନ୍ କର୍ଣ୍ଣ ରାଜା ଠାନକେ। କେନ୍ତା କଲେ? ଆଗୋ କର୍ଣ୍ଣ ରାଜାର ସତ୍ୟ ପରୀକ୍ଷା କରିବା ପାଇଁ ମୁଇଁ ତ କର୍ଣ୍ଣ ପାଖ ଗଲି ଗୋ ବ୍ରାହ୍ମଣ ହୋଇ। ଆର୍ କଥାର ଛଳେ କହିଲି କର୍ଣ୍ଣକୁ, କଥାର ଛଳେ କହିଲି କର୍ଣ୍ଣକୁ, ଆରେ ତୋର ପୁତ୍ରକୁ ମାରି ଦିଅ ଆମ୍ଭଙ୍କୁ ରେ। ତାର ମାଂସରେ ଆମ୍ଭମାନ, ଆର୍ ତୁଇ ନିଜେ ମାରିବୁ ତୋର ପତ୍ନୀ ରନ୍ଧାଇବୁ। ଆଗୋ, ଆରେ ତୁଇ ନିଜେ ମାରିବୁ ତୋର ପତ୍ନୀ ରନ୍ଧାଇବୁ। ଆର୍ ତେବେ କରିବି ଭୋଜନ ଆରେ କର୍ଣ୍ଣ, ତାର ମାଂସରେ ଆମ୍ଭମାନ। ତେବେ କରିବି ଭୋଜନ ଆରେ କର୍ଣ୍ଣ, ତା ମାଂସରେ ଆମ୍ଭମାନ, ଆରେ କର୍ଣ୍ଣ, ତା ମାଂସରେ ଆମ୍ଭମାନ। ବାବରେ, ସେ କର୍ଣ୍ଣ ପାଖ ଦ୍ୱାର, ବାବରେ, କର୍ଣ୍ଣ ଦ୍ୱାରକେ ଭଗବାନ ଯେତେବେଲେ ବ୍ରାହ୍ମଣ ରୂପ ଧରିଛନ୍, କାଁ କରିଛନ୍? ଭିକ୍ଷାମ ଦେହି, ଭିକ୍ଷାମ ଦେହି, ଭିକ୍ଷାମ ଦେହି ଦେଲେ ବଇଲେ, ବାବରେ, କର୍ଣ୍ଣ ରାଜା ଡାକି ନେଇଗଲା। ହେ ବ୍ରାହ୍ମଣ ଗୋସାଇଁ, ଆସ, ଆସ, ଆମର ଘରେ ଅନ୍ନ ଭୋଜନ କରବ ଯେତେବେଲେ ବଇଲେ, ତାପରେ କର୍ଣ୍ଣ ରାଜା ପାଖକେ ଭଗବାନ ପଲେଇ ଗଲେ। ଆର୍ ସେଇ ସମୟରେ କର୍ଣ୍ଣ ରାଜାକେ କଥାର ଛଳରେ କାଁ ବଇଲେ, ଆରେ କର୍ଣ୍ଣ ରାଜା, ତୁଇ ପହେଲା ସତ୍ କର, ତାପରେ ବାବରେ, ପହେଲା ତୁଇ ସତ୍ କର, ତାପରେ ତୋତେ ମାଗମି ଭିକ୍ଷା ଦେଲା ବଇଲେ, ବାବରେ, ଶଙ୍ଖରେ ଜଳ ଭରି କରି ଦେଲା, କର୍ଣ୍ଣ ରାଜା ସତ୍ୟ କରିଦେଲେ, ତଳ ହସ୍ତରେ ଭଗବାନ ଗ୍ରହଣ କରିଦେଲେ। ସେଇ ସମୟରେ କର୍ଣ୍ଣ ରାଜାକେ ଭଗବାନ କାଁ ବଇଲେ? କାଁ ବଇଲେ ଗୋ ବାବୁ? ଆରେ କଥାର ଛଳେ କହିଲି କର୍ଣ୍ଣକୁ, ତୋ ପୁତ୍ରକୁ ମାରି ଦିଅ ଆମ, ତୋର ଯେନ୍ ଏକ ଐରବଳା, ତୋର ଯେନ୍ ଗୁଟେ ନ ଯେନ୍ ପିଲା ଅଛେ, ତୋର ଯେନ୍ 14 ବର୍ଷ ଯେନ୍ ବାଳକ ଅଛେ, ବିଶିକେଶନ, ତୁଇ ତାହାକେ ମାର, ତୋର ନିଜର ହାତେ ତୁଇ ନିଜେ ମାର, ଆର୍ ତାର ମାଂସକେ କେଳା କେଳା କରି କାଟ, ଆର୍ ତୋର ପତ୍ନୀ ପଦ୍ମାବତୀକେ ଦେବୁ ଯେ ରାନ୍ଧବା, ଆର୍ ତାପରେ ଯାଇକି ତୋର ଘରେ ମୁଇଁ ଅନ୍ନ ଭୋଜନ କରମି। ସତ୍ କରିଛୁ ଦେ, କେଡେ ବଡ ଦାନୀ ତୋତେ ଦେଖମି ଆଜି ଦାଦା ବଇଲେ, ବାବରେ, କର୍ଣ୍ଣ ରାଜା କାନ୍ଦି ପକାଲା, ହେ ଭଗବାନ, ଏଇଟା କାଁ କର୍ମ କଲ ହରି? ମୋର ପୁଅକେ ମୁଇଁ ନିଜେ କେନ୍ତା କରି ମାରମି? କେନ୍ ବାପା ତାର ପୁଅକେ ମାରସି ଆର୍ ମାଂସକେ କେଳା କେଳା କରି କାଟସି? ପ୍ରଭୁ, ବଇଲେ କର୍ଣ୍ଣ ରାଜା କାନ୍ଦି ପକଉଛନ୍। ହଁ, ଆର୍ କେନ୍ତା କଲେ ବାବୁ? ଆଗୋ କାନ୍ଦି କାନ୍ଦି ଏ କର୍ଣ୍ଣ ରାଜା ରେ, ଏ ଧନ କାନ୍ଦି କାନ୍ଦି କର୍ଣ୍ଣ ରାଜା, ଏ ଧନ ଧଇଲା କଟାରି ରେ, ଧଇଲା କଟାରି। ଆଗୋ ବିଜେ କର୍ଣ୍ଣ ଆର୍ କଟାରିକୁ କର୍ଣ୍ଣ ରାଜା ଧରିଲୋ, କର୍ଣ୍ଣ ରାଜା ଧରି। ଏ ତାର ବିଶିକେଶନକୁ ଡାକିରି ପକାଇଲା ମାରି ଗୋ, ପକାଇଲା ମାରି। ଆଗୋ କେଳା କେଳା ଆର୍ କରି ତାର ମାଂସକୁ କାଟିଲା ରେ, ମାଂସକୁ କାଟିଲା। ଏ ତାର ପତ୍ନୀକୁ ଦେଇଣ ଏହା ରାନ୍ଧରେ ବୋଇଲା ଗୋ, ରାନ୍ଧକୁ ବୋଇଲା ରେ, ରାନ୍ଧରେ ବୋଇଲା। ବାବରେ, ସେ ମାଂସ ଗଦା ଯେତେବେଳେ ଦେଖିଦେଲା ପଦ୍ମାବତୀ, କର୍ଣ୍ଣଙ୍କର ପତ୍ନୀ, ବାବରେ, ହୃଦୟ ଫଟେଇ କାନ୍ଦୁଛେ। ଭାବୁଛେ, କହେଲା, ହେ ଭଗବାନ, ହେ ଦୈବ ବିଧାତା, କେନ୍ ମା ତାର ପୁଅର ମାଂସ ରାନ୍ଧି ପାରସି ଯେ ପ୍ରଭୁ ଆଜି ମତେ ଏତେ ଦୁଃଖ ଦେଇଦେଲା ହରି। ବଏଲା କାନ୍ଦୁଛେ, କାଁ ବୋଲୁଛେ? ଆରେ, ଆରେ ପୁତ୍ର ମାଂସ ଆର୍ ଦେଖିନ ଯେ, ଆରେ କର୍ଣ୍ଣ ପତି ଜାଣ ରେ, କର୍ଣ୍ଣ ପତି ଜାଣ। ହେ ତାର ବୁକୁ ବିଦାରିଣ ଧନ ରେ କରିଲା କ୍ରନ୍ଦନ ରେ, କରିଲା କ୍ରନ୍ଦନ ରେ, କରିଲା ରୋଦନ। ଆରେ ଆରେ ମନ୍ଦ ବିଧାତା, ମତେ ନ ନେଲୁ ରେ ଯମ ରେ, ନ ନେଲୁ ରେ ଯମ। ଆଜି ପୁତ୍ର ମାଂସ କେଉଁ ପରି ମୁଇଁ କରିବି ରନ୍ଧନ ରେ, କରିବି ରନ୍ଧନ। ଆଜି ମା, ମା ଡାକ ଆଉ ମୋର କର୍ଣ୍ଣେ ନ ଶୁଭିବ ରେ, କର୍ଣ୍ଣେ ନ ଶୁଭିବ। ଆଜି ପୁତ୍ର ପୁତ୍ର ବୋଲି ଆଉ ମୋର ତୁଣ୍ଡ ନ କହିବ ରେ, ତୁଣ୍ଡ ନ କହିବ। ଆରେ 10 ମାସ ମୁଇଁ 10 ଦିନ ବା ଗର୍ଭେ ଧରିଥିଲି ରେ, ଗର୍ଭେ ଧରିଥିଲି। ଆର୍ 14 ବରଷ ହେଲା ବା କୋଳେ ବଢ଼ାଇଲି, ମୋର୍ କୋଳେ ଧରିଥିଲି। ଆଜି ମତେ ନ ଆଣ୍ଟି ଲାଗେଲା ରେ, ତତେ ମୁଇଁ ଖାଇଲି ରେ, ତତେ ମୁଇଁ ଖାଇଲି। ଇଆଡ଼େ ପଦ୍ମାବତୀ କାଁ କରୁଛେ? ତାର୍ ପୁଅର୍ ମାଂସକେ ରାନ୍ଧୁଛେ, ଆର୍ କାନ୍ଦୁଛେ, ରାନ୍ଧୁଛେ, କାନ୍ଦୁଛେ। ବାପରେ, ନିଆଁ ଲିଭି ଯାଉଛେ, ତାର୍ ଯେନ୍ ଅଗ୍ନି, ତାର୍ ଲହୁ ବାହାରି ପଡୁଛେ। ହଁ, ହଁ। ଏଇ ସମୟରେ ସହି ନାଇଁ ପାରଲା ପଦ୍ମାବତୀ ବେଶୀ। ହଁ। କାଁ ବଏଲା? କାଁ ବଏଲା ବାବୁ? ଆଗୋ କାନ୍ଦି କାନ୍ଦି କର୍ଣ୍ଣ ପତିନ୍ତି ଜାଣ, ଅଭିଶାପ ଦେଲା ତାର ହୃଦୟ ମଧ୍ୟେଣ। ଆଗୋ ଅଭିଶାପ ଦେଲା ତାର ହୃଦୟ ମଧ୍ୟେଣ। ଯଦି ଏ ବ୍ରାହ୍ମଣର ନଥାନ୍ତା ଚରଣ, ଆର୍ କାହୁଁ ଆସନ୍ତେ ସେ ଆମ୍ଭର ଗ୍ରାମ ଯେ, ତାହା ଜାଣି ନାରାୟଣ। ଆଗୋ ଅସ୍ତୁ ହେଉ ବୋଲି ଗୋ ଶାପକୁ ଘେନିଲେ, ଧନରେ ଅସ୍ତୁ ହେଉ ବୋଲି ଗୋ ଶାପକୁ ଘେନିଲେ। ଆଗୋ ତେଣୁ ମୋର ନାହିଁ ଚରଣ କଳି ଯୁଗେ, ତେଣୁ ମୋର ନାହିଁ ଚରଣ କଳି ଯୁଗେ ରେ, ତେଣୁ ମୋର ନାହିଁ ଚରଣ। ତେଣୁ ମୋର ନାହିଁ ଚରଣ କଳି ଯୁଗେ ରେ, ତେଣୁ ମୋର ନାହିଁ ଚରଣ। ବାବରେ, ତ ଜଗନ୍ନାଥ ବା ଭଗବାନ ଯେତେବେଳେ କର୍ଣ୍ଣର ରାଜକେ ବାକି ଯେନ୍ ଯାଇଥିଲେ, ସେ ସମୟରେ ପୁତ୍ରର ମାଂସକେ ରାନ୍ଧୁଛେ କର୍ଣ୍ଣ ପତ୍ନୀ ଆର୍ ବାବରେ କାନ୍ଦୁଛେ। କାନ୍ଦୁଛେ। ବେଶୀ ଯେତେବେଳେ ସହି ନାଇଁ ପାରଲା, ବାବରେ ସେ ବ୍ରାହ୍ମଣଙ୍କୁ ଅଭିଶାପ ଦେଲା। କାଁ ବୋଇଲା? ଯଦି ଏ ବ୍ରାହ୍ମଣର ନଥାନ୍ତା ଚରଣ, ଇ ବ୍ରାହ୍ମଣ ଯଦି ପାଦ ନାଇଁ ଥିତା ବଏଲେ, ମୋର୍ ଘରକେ ଚାଲି ଦେଲେ କାହିଁ ଆଇଥିତା, ଆର୍ ମୋର୍ ପୁଅକେ ମାରିକରି କାହିଁ ଖାଇଥିତା? ହେ ଭଗବାନ, ଯେତେବେଳେ ବୋଲିକରି କହେଲା, ସେ ସମୟରେ ଭଗବାନ, ମା, ରହ, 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 ତୁଇ ଯେନ୍ ଅଭିଶାପ ଦେବୁ ଗୋ ମା, ସେ ଅଭିଶାପ ମତେ ଫଳବା ଗୋ ମା। କାହିଁକି ଇ ସଂସାରେ ଏନ୍ତା ଦୁଃଖ ମୁଇଁ କାହାକେ ନାଇଁ ଦେଇ। ତତେ ପରୀକ୍ଷା କରବା ଲାଗି ମୁଇଁ ଆଇଥିଲି। ଯେନ୍ ପାଦ ନାଇଁ ଥାଏ ବୋଲୁଛୁ, କଳି ଯୁଗରେ ମୋର ପାଦ ନାଇଁ ରହେ ଗୋ ମା, ତୋର ଅଭିଶାପ ପରା ବୋଇଲେ। ହେଲେ କହି ତ ଦେଲି, ହେଲେ ଯେତେବେଳେ ବଢ଼ା ବୁଢ଼ି କଲା ବେଲେ କି ପୁତ୍ରର ମାଂସକେ, କାଁ ବୋଲୁଛନ୍ ଭଗବାନ? କାଁ ବୋଲୁଛନ୍? ଇ ବୁଆ, ଇ ତିନ୍ ଜାଗା ବାଢ଼ଲ ଯେ, ଆର୍ ଗୁଟେ ଜାଗା ବାଢ଼। ହଁ। ତାପରେ କର୍ଣ୍ଣ ବୋଲୁଛନ୍, କାର୍ ଲାଗି ବାଢ଼ମୁ? ନାଇଁ, ତୋର ପୁଅ ବିଶିକେଶନ ଲାଗି ବାଢ଼। ହଁ। ଇ ପୁଆ ଗୋ ବୋଲୁଛନ୍, ଆତେ କାନ୍ଦୁଛନ୍, ପ୍ରଭୁ, ତୁମର ଆଘେ ମୋର୍ ପୁଅକେ ମାରିଛୁଁ, ହଁ। ତୁମର ଆଘେ ମୋର୍ ପୁଅକେ ରାନ୍ଧିଛୁଁ, ହଁ। ଆର୍ ମୋର୍ ପୁଅ କେନ୍ ଅଛେ ଯେ ଆସବା? ବୋଇଲେ ଯେତେବେଳେ ବୋଲୁଛନ୍, ନା, ତୋର ପୁଅକେ ବି ଡାକ୍। ଯେତେବେଳେ ବୋଇଲେ, ଡାଁଡ଼ ଖୁଲିକି ଆସିକି ଡକଉଛନ୍। ହଁ। ବାବରେ, କେଡ଼େ କେଚକେଚା, କେଡ଼େ ଗୁଲଗୁଲା କରୁଛନ୍ ସେ ବ୍ରାହ୍ମଣ। କାଁ ବୋଲି ଡାକିଲେ? ଆଗୋ ଆସ ରେ, ଆସ ରେ ବାପ, ମୋର୍ ବିଶିକେଶନ ରେ, ମୋର୍ ବିଶିକେଶନ। ଆରେ ଉଛୁର ହେଲାଣି ବାପ, ତୁଇ କରିବୁ ଭୋଜନ ରେ, କରିବୁ ଭୋଜନ ରେ, କରିବୁ ଭୋଜନ। ବାବରେ, ସେ ରୋଜି ଝିଅ ଆମକୁ କିଛି ପୁରସ୍କାର ଦିଅନ୍, ଭଗବାନ ତାଙ୍କର ସର୍ବମଙ୍ଗଳମୟ କରନ୍ତୁ, ବରନ ଦେବା। ହରି ବୋଲ। ବାବରେ, ସେ ଧନବନ୍ତୀ, ଜନବନ୍ତୀ, ଗୁଣବନ୍ତୀ, ବିଦ୍ୟାବନ୍ତୀ, ବୁଦ୍ଧିବନ୍ତୀ ହଉ, ବୋଲାନ ଦେଖବା। ହରି ବୋଲ। ଆଉ ଥରାନ ଦେଖବା। ହରି ବୋଲ। ବାବରେ, ଯେତେବେଳେ ବାବରେ, ବିଶିକେଶନ, ତୁଇ ଜଲଦି ଆ, କେନ ଅଛୁ ଯେ, ଖାବାର ଡେରି ହେଇଗଲା ରେ ବା। ହଁ। ବୋଲି ଯେତେବେଳେ କହୁଛନ୍। ହଁ ଗୋ ବାବୁ। ଆଉ ଗୋଟେ ମାଙ୍କୁ କିଛି ପୁରସ୍କାର ଦିଅନ୍, ଭଗବାନ ତାଙ୍କର ସର୍ବମଙ୍ଗଳମୟ କରନ୍ତୁ, ବୋଲାନ ଦେଖବା। ହରି ବୋଲ। ଆଉ ଗୁଟେ ବାବୁଟେ ବି ଆମକୁ କିଛି ପୁରସ୍କାର ଦିଅନ୍ତୁ, ଭଗବାନ ତାଙ୍କର ସର୍ବ ମଙ୍ଗଳମୟ କରନ୍ତୁ, ବୋଲାନ ଦେଖବା। ହରି ବୋଲ। ଆଉ ଥରେ ଆନନ୍ଦ ଦେଖବା। ହରି ବୋଲ। ଆଉ ଥରେ ଆନନ୍ଦ ଦେଖବା। ହରି ବୋଲ। ଭଗବାନଙ୍କ ଚରଣାରବିନ୍ଦ ତାଙ୍କର ମନ ପ୍ରାଣ ଭାବ ଭକ୍ତି ସବୁବେଳେ ଥାଉ, ବୋଲାନ ଦେଖବା। ହରି ବୋଲ। ବାବୁରେ, ସେଇ ସମୟରେ ଯେତେବେଳେ ଡାକୁଛନ୍ ଆର୍ ମୂର୍ଚ୍ଛା ହେଇଯାଉଛନ୍, ହଁ। ଏଇ ସମୟରେ ବିଶିକେଶନ କାଁ କରିଛନ୍? କାଁ କରିଛନ୍? ଘୋଡ଼ାରେ ଚଢ଼ିକିରି ସେ ଡାଣଖୁଲିରେ ଦୌଡ଼ି ଦୌଡ଼ି ଯାଉଛି। ମା, ତୁଇ କାଁ ହେଲା ମତେ ଡାକୁଛୁ ଗୋ ମା? କାଁ ହେଲା ମତେ ଡାକୁଛୁ ଗୋ ମା? ମତେ ତୁଇ ନିଜେ ପଠାଲୁ, ଯା, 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 ବାବୁରେ, ମୃଗଟେ ମାରିକିରି ଆନବୁ ବଇଲୁ, ମୁଇଁ ଯାଇଛେଁ ଗୋ ମା। ଆର୍ ଯେତେବେଳେ ବଇଲେ, ଆସିକିରି ମା ତାଙ୍କର କୋଳରେ ଯେତେବେଳେ ବସିଦେଲେ, ହଁ, ହଁ। ମାକେ କେନ୍ତା ଲାଗିଥିବା ରେ ବାବୁ? ହଁ। ସେଇ ସମୟରେ ଅନ୍ତରୀକ୍ଷରେ ଭଗବାନ କହିଲେ, ହେ କର୍ଣ୍ଣ ରାଜା, ହଁ, ତୋତେ ପରୀକ୍ଷା କରବା ଲାଗି ମୁଇଁ ନିଜେ ଆଇଥିଲି। ହେଲେ ଆଜି ପରୀକ୍ଷାରେ ମୋର ଜିତି ଗଲୁ, ମତେ ହରେଇ ଦେଇଛୁ, ହଁ? ହେଲେ କାହାକି ଯଦି ଆର୍ କେହି ଯଦି ଆସବା, ଏନ୍ତା ପୁଅକେ ମାଗିକିରି ଯଦି ମାଂସ ଖାଇବାକେ ମାଗବା, କେଭେ ଆର୍ କାହାକେ ନାଇଁ ଦେବୁ। ମୁଇଁ ନିଜେ ଭଗବାନ ଆଇଥିଲି, ଆର୍ ତୋର ପୁଅକେ ମୋର ଚକ୍ରବ୍ୟୁହରେ ରଖିଥିଲି, ଆର୍ ତୋର ମାୟା ବିଶିକେଶନକେ ତୁଇ ମାରିଛୁ, ଆଜି ଧନ୍ୟ ହେଇଗଲୁ ତୁଇ ବଇଲେ। ଏଣୁକରି ଆଜ୍ଞା ମାନେ, ବାବୁରେ, କର୍ଣ୍ଣ ପତ୍ନୀ ଅଭିଶାପରେ ଜାଣ ଆର୍ କଳି ଯୁଗେ ନାହିଁ ମୋର ବେନି ଚରଣ, କଳି ଯୁଗେ ନାହିଁ ମୋର ବେନି ଚରଣ। ଆଗୋ ଯେବେ ଅବିଶ୍ୱାସ ଲାଗଇ ଚିତ, ବାବୁରେ, ଯେବେ ଅବିଶ୍ୱାସ ଲାଗଇ ଚିତ, ବାବୁରେ, ଆର୍ ଜଗନ୍ନାଥ ସଂସ୍କୃତି ପଢ଼ି ଦେଖ, ଜଗନ୍ନାଥ କିମ୍ବଦନ୍ତୀ ପଢ଼ି ଦେଖ ଯେ ଲେଖା ହୋଇଛି ତହିଁରେ। ଆଗୋ ପଦ ପଦ ଆଣି ଗୋ ଗୀତ କରି ପୁଣେ, ଧନରେ ପଦ ପଦ ଆଣି ଗୋ ଗୀତ କରି ପୁଣେ। ଏଟା ମୂର୍ଖ ବିପିନ ବୋଲେ ରେ, ସୁନା ମୂର୍ଖ ବିପିନ ବୋଲେ। ଏଟା ମୂର୍ଖ ବିପିନ ବୋଲେ ରେ, ସୁନା ମୂର୍ଖ ବିପିନ ବୋଲେ। ହୟ ଗୋ ଧନ ମୂର୍ଖ ବିପିନ ବୋଲେ। ତାପରେ ମା ଗୁଟେ ପ୍ରଶ୍ନ କରିଛନ୍। ହଁ, ହଁ। ଅଷ୍ଟପାଟ ବଂଶୀକେ ତ ବିହା ହେଲେ ଭଗବାନ, ହଁ, ଦ୍ୱାରକା ନଗରରେ। ହଁ। ହେଲେ ରାଧାଙ୍କୁ କେନ୍ତା ଭୁଲି ନାଇଁ ପାରି?